ଜୁହାର କଳାହାଣ୍ଡି। ତ ଫୁସଫୁନି ମାନବା ଲାଗି ଦେଖନ୍, ଛୁଆ ପିଲାମାନେ କେନ୍ ହିସାବରେ ସଜେଇ ହେଇକରି ଅଛନ୍। ଆଉ ବହୁତ ବଢ଼ିଆ ଲାଗୁଛେ, ଯେନ୍ଟା କି ଛେରଛେରା, ଆମେ ମାନେ ଛେରଛେରା କହେସୁଁ। ତ ଛେରଛେରା ମାଗବା ଲାଗି ସବୁ ଯାକ ଆଇଛନ୍ କଲୋନୀକେ, ଜେଲ୍ କଲୋନୀକେ। ଆକ୍ଚୁଆଲି ନେକି ଆମର୍ କଲୋନୀ, ଜେଲ୍ କଲୋନୀର ସବୁ ଛୁଆ ପିଲାମାନେ ଏଇଟା। ଆଉ ସବୁ ଯାକ ସଜା ହେଇଯାଇଛେ, ଆଉ ବଜା ଫଜା କୀର୍ତ୍ତନ ଫୀର୍ତ୍ତନ କରି କରି ସବୁ ଯାକ ବୁଲୁଛନ୍ ଆଜକି ଛେରଛେରା ମାଗବା ଲାଗି। ଯିଏ ଯେନ୍ତି ଯାର୍ ଛୁଆକେ ଯେନ୍ତି ସଜେଇ ପାରଲା, ବହୁତ ବଢ଼ିଆ ଲାଗୁଛେ ବି, ଆଉ ଭଲ୍ ବି ଲାଗୁଛେ, କାଏଁ କି ଇ ଛୁଆମାନକେ ଇ ବୋଇଲେ କଷ୍ଟ୍ୟୁମରେ ଦେଖବା ଲାଗି ବହୁତ ବଢ଼ିଆ ଲାଗୁଛେ। ତାଙ୍କେ ନିଜେ ନିଜେ ବଜଉଛନ୍ ଆର୍ ଡାନ୍ସ ଫାନ୍ସ କରୁଛନ୍, ଆର୍ କଲୋନୀ ଯାକ ନେସିକି ପଇସା ମାଗି ବୁଲୁଛନ୍, ଚାଉଲ ମାଗି ବୁଲୁଛନ୍। ବୋଇଲେ ଯିଏ ଯାର୍ ଇଚ୍ଛାରେ ନେଇକି ଯାହା ବି ଦେଲା ବୋଲି କରି। ଆଉ ମୋର୍ ପାଲି ବି ପଡ଼ିଗଲା ଭାଇ, ମୁଇଁ ବି ଯାହା ଦେଲି ଟିକେ ନାଚ ବୋଲି କହିଲି, ଆର୍ ସେମାନେ ବି ନାଚୁଛନ୍ ବହୁତ ବଢ଼ିଆ। ଦେଖନ୍, ନିଜେ ବଜଉଛନ୍ ଆର୍ ନାଚୁଛନ୍ ଏକା। ଆର୍ ଛୁଆମାନକେ ଦେଖନ୍ କେନ୍ ହିସାବରେ ସବୁ ଯାକ ସବକର୍ ଘରକେ ଯିବେ ଆଉ ସବକର୍ ଘରନୁ ମାଗବେ, ସେଟା ହେଲା ଛେରଛେରା ନା। ତ ଆଘ କାଲର୍ ଛେରଛେରା ଆମେ ବି ବହୁତ ବଢ଼ିଆ ମାନୁଥିଲୁ, ଆଉ ପିକନିକ୍ ବି କରି ଯାଉଥିଲୁ। ଛେରଛେରା ବେଲେ କାଣା କି ଧରିକରି ଯିମୁ, ବାଡ଼ି ମାନେ ଧରିକରି ଯିମୁ, ଆଉ ଘରେ ଘରେ ମାଗମୁ ଯେ ଛେରଛେରା ଦିଅ, ଛେରଛେରା, ଛେରଛେରା, ଇ ବୁଢ଼ୀ ଘର କାଇଁ ଗଲେ, ଦିଅ ଗୋ ଛେରଛେରା ବୋଲି କହୁଥିଲୁ। ବହୁତ ଭଲ୍ ଲାଗୁଥିଲା ନା। ଆର୍ ଯାହା ବଞ୍ଚବା ନାଇଁ ସେ କି ଚାଉଲ ଦେବେ, ତାପଛେ ଭାତ, ଡାଲି ଫାଲି ଯିଏ ଯାହା ଦେବା ନାଇଁ କି ସେଟାକେ ଆମେ ପିକନିକ୍ କରି ଯାଉଥିଲୁ। ସେ ଦିନଟା ଛୁଆ ଦିନ ନାଇଁ ସେ କି ବହୁତ ବଢ଼ିଆ ମନେ ପଡୁଥିଲା ବି। ଆଉ ଶ୍ରୀନୁକେ ଦେଖିଛନ୍ କେନ୍ ହିସାବରେ ମୁଖା ଗୋଟେ ପିନ୍ଧି, ଯେ ଯାର୍ କଷ୍ଟ୍ୟୁମରେ ପୁରା ପଲେଇ ଯାଇଛନ୍। ବହୁତ ବଢ଼ିଆ ଲାଗୁଛେ। ଛୁଆ ପିଲାମାନେ ଦେଖିଦିଅନ୍, ନୂଆ ନୂଆ ଲୁକ୍‌ରେ ସବୁ ଯାକ ଅଛନ୍। ଲାଡୋକେ ଦେଖିଲେ ନା, ଆଉ ଦେଖନ୍ ସବୁ ଯାକ ଯେତେ ବି ଛୁଆମାନେ ଅଛନ୍ କି ତାର୍ ଗୋଟେ ଗୋଟେ ଏକ୍ସଟ୍ରା ଲୁକ୍‌ରେ ଅଛନ୍ ଆଜି। ବହୁତ ବଢ଼ିଆ ଲାଗୁଛେ। ଆପଣମାନକେ କେନ୍ତି ଲାଗୁଛେ ଯେ ମୁଇଁ କହି ନାଇଁ ପାରେ, ବାକି ବହୁତ ବଢ଼ିଆ ଲାଗୁଛେ, ଦେଖିଦିଅନ୍। ଆଉ ଯେନ୍ ମାନେ କି ମୋର୍ ଫେସବୁକ୍‌କେ ଫଲୋ ନାଇଁ କରବାର୍ ଟା ଟିକେ ପ୍ଲିଜ୍ ଫଲୋ କରିଦିଅନ୍। ଆଉ ୟୁଟ୍ୟୁବ୍‌କେ ଯେନ୍ ମାନେ କି ସବସ୍କ୍ରାଇବ୍ ନାଇଁ କରବାର୍ ଟା ଟିକେ ସବସ୍କ୍ରାଇବ୍ କରିଦିଅନ୍। ଆଉ ଇନଷ୍ଟାଗ୍ରାମରେ ବି ଯେନ୍ ମାନେ ଫଲୋ ନାଇଁ କରବାର୍ ଟା ଟିକେ ଫଲୋ କରିଦିଅନ୍। ଆଉ ଲାଇକ୍ ଗୋଟେ, କମେଣ୍ଟ ଗୋଟେ ବି କରିଦିଅନ୍, ବହୁତ ଭଲ୍ ଲାଗ୍ବା। ଆଗକେ ନୂଆ ନୂଆ ଭିଡ଼ିଓ ମାନେ ବି ପଲେଇ ଆସ୍ବା। ଆଉ ଛେରଛେରା ଭିଡ଼ିଓରେ ଏଇଟା ହେଲା ମେନ୍ ଡାନ୍ସର ମାନେ ପଲେଇ ଯାଇଛନ୍, ଆମେ ବାହାରୁ ଭଡ଼ା ମାଗିଛୁ ଏମାନକେ। ଆଉ ଦେଖନ୍ କେନ୍ ହିସାବରେ ଡାନ୍ସ ବି କରୁଛନ୍। ଲାଡୋ ତ ପୁରା ତାକେ ଚକୋଲେଟ୍ ଗୋଟେ ଧରେଇ ଦେଲାକେ ସେ ବୁଲି ବୁଲି ବୁଲୁଛେ, ଚାଲ ବାବା ବୁଲମା ଏକା ବୋଲି କରି। ଯେନ୍ ଆଡ଼େ ଗଲେ ସିଆଡ଼େ ଏକା ଆମର୍ ସଙ୍ଗେ ଯିବା। ତ ଆମେ ଟିକେ କଲୋନୀ ବାହାରକେ ବାହାରଲୁ ଆର୍ ବାହାରକେ ବି ଯିମୁ ବୋଲି କହିଲୁ। ତ ଫାର୍ଷ୍ଟ ନେଇକି ଆମେ ବେରେକ୍‌କେ ପଳେଇ ଆସ୍ଲୁ, ଆମର୍ ବେରେକ୍‌କେ। ଆଉ ଯେନ୍ଟା କି ଟିକେ ପଇସା ପତର ମାଗମୁ ବୋଲି କରି ପିଲାମାନେ ବି ସବୁ ଯାକ ଆଇଲେ, ସବୁ ଯାକ ଦିଅ, ଆମେ ଛେରଛେରା ମାଗି ଆଇଛୁ ବୋଲି କହିଲାକେ ସବୁ ଯାକ ଦେଲେ ବି, ବହୁତ ବଢ଼ିଆ ଲାଗଲା, ଖୁସି ବି ଲାଗଲା। Thank you, thank you, thank you so much. ତାପଛେ ଯିମା ଆମେ କେନ୍ ଆଡ଼େ? ଚାଲ ବୋ, କେନ୍ ଆଡ଼େ ଯିମା ଆରୁ? ଚାଲ, ଚାଲ। ଯିମା ସେ ଆଡ଼କେ ଯିମା, ଆଉ ଅନ୍ୟ ଅନ୍ୟ କଲୋନୀ ମାନକେ ଯିମା। ଆଗ ଯିମା ଆମର୍ ଆର୍ମି ବେରେକ୍‌କେ ଯିମା, ଆର୍ମି ବେରେକ୍‌କେ ବି ମାଗମା କେନ୍ କେନ୍ଟା, ତାପଛେ ଆମର୍ ଜେଲ୍ କଲୋନୀ ମାନକେ ଯିମା, ସବୁ ଯାକ କଲୋନୀକେ ବୁଲମା, ଆଉ ସବୁ କଲୋନୀରେ ମାଗମା। ବହୁତ ବଢ଼ିଆ ଲାଗ୍ବା ଛୁଆ ପିଲାମାନକେ ଧରି କରି ଯିବାଟା, ଇ ଗୋଟେ ଦିନ ନା ଖୁସି ଲାଗ୍ସି ନା, ସେଥିଲାଗି ସବୁ ଯାକ ଡାନ୍ସ ବି କରୁଛନ୍ ଆର୍ କେନ୍ ଲୁକ୍‌ରେ ଅଛନ୍ ଆପଣମାନେ ଦେଖି ବି ପାରୁଥିବେ ଯେ କେନ୍ ଲୁକ୍‌ରେ ଅଛନ୍ ବୋଲି କରି। ବହୁତ ବଢ଼ିଆ ଲାଗୁଛେ ଆର୍ ଡାନ୍ସ ମାନେ ବି ତ। ଭାଇ ଡାନ୍ସ ବି କରୁଛନ୍ ପୁରା ବହୁତ ବଢ଼ିଆ କରୁଛନ୍, କାଏଁ କି ନିଜେ ନିଜେ ବଜା ବଜଉଛନ୍ ବି। ଏଇଟା ହେଲା ଆମର ବାଦ୍ୟକାର ମାନେ, ଆଉ ସବୁ ଯାକ ଆଇଛନ୍। ଧୀରେ ଧୀରେ ନେଇକି ପୁରା ଭିଡ଼ଟା ପୁରା ଜମି ଆଉଛେ ପୁରା ଧୀରେ ଧୀରେ। ଯେ ଯେନ୍ତି ତାର୍ ଛୁଆମାନକେ ଜମେଲା ନେସିକି ଆର୍ ପିନ୍ଧେଲା ପୁରା ମୁଡ୍‌ରେ। ଆଉ ଦେଖନ୍ ଭିଡ଼ କେନ୍ ହିସାବରେ ଧୀରେ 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 ବଢ଼ି ଆଉଛେ ବି। ଆଉ ବହୁତ ବଢ଼ିଆ ଲାଗୁଛେ, କାଏଁ କି ଟିକେ ଅନ୍ଧାର ବି ହେଇଗଲା ନା, ଆମେ ଡେ ଟାଇମ୍‌ରୁ ବାହାରଲୁ, ପୁରା ଅନ୍ଧାର ହେଇଗଲା ନା। ଆଉ ଏଇଟା ସମସ୍ତଙ୍କର କଲୋନୀରେ ଟିକେ ବୁଲାବୁଲି କରୁଛୁ, ଆଉ ଉପରକେ ବି ଯାଉଛୁ ସିଢ଼ି ଘର। ସେମାନେ ଛୁଆମାନେ ନେଇ ଛାଡ଼ବାର୍ ନା, ସବକର୍ ଘରକେ ବୁଲି ଯିମୁ ବୋଲି କରି। ଯେ ଯାର୍ ଖୁସିରେ ଯେତ୍କି ଦେଲା, କିଛି ଇଟା ନାଇଁ। ଆଉ ଆମେ ବି ଚାହୁଁଛୁ ଯେ ଛୁଆମାନେ ଆଘର୍ ଯେନ୍ ପରମ୍ପରା ଥିଲା, ସେ ପରମ୍ପରାକେ ଏନ୍ତି କରି ବନେଇ ରଖନ୍ ବୋଲି କରି। ଆଉ ବହୁତ ଖୁସି ବି ଲାଗୁଛେ ବି। ଆରୁ ଇମାନକେ କହିଲେ ଟିକେ ନାଚାନୁଚି ବି କର ବୋଲି କରି, କାଏଁ କି ମାନେ ଯେତ୍କି ଥର ନାଚ ବୋଲି କହିଲେ ସେତ୍କି ଥର ନାଚବେ ଏଖା, ବୁଝିପାରଲେ କି ନି? ବୋଇଲେ ବଜା ବାଜଲେ ଆର୍ ଇମାନେ ବନ୍ଦ ନାଇଁ ହୁଏ ନା। ବାକି ସବୁ ଯାକ ଟିକେ କୋଅପରେଟ୍ କରୁଛନ୍ ବି। ଆଉ କିଏ ଚକୋଲେଟ୍ ବି ଦେଲା, ଦୁକାନକେ ପଳେଇ ଆସଲା କେ ଆମର ସୁଭାଷ ମାଝୀ ନେସିକି ଚକୋଲେଟ୍ ବି ଦେଲେ, ବହୁତ ଖୁସି ଲାଗଲା ବି, ଯେନ୍ତି ଦେଲା ବୋଲି କରି। ତ ଆମେ ପଳେଇ ଆଇଲୁ ଅଲଗା ଆର୍ ଗୋଟେ କଲୋନୀକେ, ଆର୍ ଦେଖମା ଇନେ କି କାଣା ବାହାରୁଛନ୍ କି ନି, ଦଉଛନ୍ କି ନି ବୋଲି କରି। ଆଉ ପିଲାମାନେ ବି ବହୁତ ବଢ଼ିଆ ଅଛନ୍ ବି, ଆଉ ଦଉଛନ୍ ବି। ଆଉ ବହୁତ ଖୁସି ବି ଲାଗୁଛେ ଯେ କାଏଁ ଯେ କି ସବୁ ଯାକ ଯେତ୍କି ବି କଲୋନୀରେ ବୁଲୁଛି ନେଇକି ସମସ୍ତେ ଯେ ବି ହଉ 50, 100, 500 ଯାହା ବି ଦଉଛନ୍। ତ ଦେଖମା ଆର୍ କିଏ କାଣା କାଣା ଦେବା ବୋଲି କରି, ଆର୍ କେତେ ଟାଇମ୍ ଇମାନେ ବୁଲବେ ବୋଲି କରି, କାଏଁ ଯେ କି ଛୁଆ ପିଲା ନା, ବହୁତ ରାତି ବି ହେଇଗଲା ନା। ତ ନିଆଁ ବି ଟିକେ ଜଲାଜଲି କଲୁ, ଟିକେ ନିଆଁ ସେକାସୁକି କଲୁ, ଆର୍ ଆମେ ଜେଲ୍‌କେ ପଲେଇ ଆସ୍ଲୁ, ଜେଲ୍‌ରେ ବି ମାଗମୁ ବୋଲି କରି, ଦେବେ କି ନାଇଁ ବୋଲି କରି। ଚାଲ ଦେଖମା ଭିତରେ କାଣା ହଉଛେ ବୋଲି କରି। ତ ଭିତରେ ଟିକେ ଡାନ୍ସ ଫାନ୍ସ କରିଦେଲୁ ସାଇଡ୍‌ରେ ଏକା ଅଫିସରେ। ବହୁତ ବଢ଼ିଆ ଲାଗଲା ବି ଡାନ୍ସ ମାନେ ବି, ଛୁଆ ପିଲା ମାନେ ଯିଏ ଯେନ୍ତି ନାଚଲା ତାଙ୍କର। ଆଉ ଲାଡୋକେ ଖାଲି ଚକୋଲେଟ୍ ଦେଇ ଦେଇ କରି ନାଚ ରେ ବାବୁ ଟିକେ ଟିକେ ବୋଲି କରି କହିଲେ ସେ ନାଚୁଛି ଖାଲି। ଆଉ ବହୁତ ବଢ଼ିଆ ଟିକେ ଏନ୍ଜୟ ବି କଲୁ। ତାପରେ ସେ କାଣା କି ଅନ୍ଧାର ହେଇଯାଇଥିଲା ନା, ତ ସେଥିଲାଗି ଆମର କଲୋନୀକେ ପଳେଇ ଆସ୍ଲୁ ନା, ଛୁଆ ପିଲା ମାନେ ଟିକେ ଇଆଡ଼େ ସିଆଡ଼େ ବୁଲବେ ବୋଲି କରି। ଆଉ କେତେ ଟଙ୍କା ହେଇଛେ ଆପଣମାନକେ ଦେଖେଇବି, ହାଁ, ନେକ୍ସଟ।